ଆପଣମାନଙ୍କୁ ସ୍ୱାଗତ କରୁଛି ଆଜିର ଆଉ ଗୋଟେ ନୂଆ ଭିଡ଼ିଓରେ। ଆଜିର ଏ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ବତାମି, ଆପଣମାନେ କେନ୍ତା କରି ନିଜର ଆଧାର କାର୍ଡ଼ ନମ୍ବର ଦେଇକରି ସୁଭଦ୍ରା ଯୋଜନାର ଷ୍ଟାଟସ୍ ଚେକ୍ କରିପାରବେ, ସେଟା ମୋବାଇଲ ଫୋନରେ। ତ ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୋଟେ ରିକ୍ୱେଷ୍ଟ, ଯଦି ଆମର ଚ୍ୟାନେଲକେ ନ୍ୟୁ ଅଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ସବସ୍କ୍ରାଇବ୍ କରୁନ୍। ତ ଚାଲ, ଭିଡ଼ିଓ ଷ୍ଟାର୍ଟ କରୁନ୍। ଏଟାକେ ଚେକ୍ କରବାର ଲାଗି ଆପଣମାନେ କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜରକେ ଓପନ୍ କଲା ପରେ ଆପଣମାନେ ସର୍ଚ୍ଚ କରିଦେବେ। ଆପଣମାନେ ସର୍ଚ୍ଚ କରିଦେବେ ସୁଭଦ୍ରା ଯୋଜନା। ସୁଭଦ୍ରା ଯୋଜନା ସର୍ଚ୍ଚ କଲା ପରେ ପହିଲା ୱେବସାଇଟ୍କେ କ୍ଲିକ୍ କରିଦେବେ। ୱେବସାଇଟ୍କେ କ୍ଲିକ୍ କଲା ପରେ ଆପଣମାନଙ୍କୁ ଏନ୍ତା ଗୋଟେ ଇଣ୍ଟରଫେସ୍ଟେ ଶୋ କରିଦେବା। ତ ଇନୁ ଦେଖିପାରୁଥିବେ ଅଧିକାରୀ ଲଗ୍ଇନ୍, ତା ସାଇଡ଼୍ରେ ଆବେଦନ ସ୍ଥିତି, ଏଟାକେ କ୍ଲିକ୍ କରିଦେବେ। ଏଟାକେ କ୍ଲିକ୍ କଲା ପରେ ଆପଣମାନଙ୍କର ଇନୁ ଆଧାର କାର୍ଡ଼ ନମ୍ବର ମାଗବା। ଆପଣମାନେ ଗୋଟେ କଥା ଧ୍ୟାନ ଦେବେ, ଯଦି ଆପଣଙ୍କର ଆଧାର କାର୍ଡ଼ରେ ମୋବାଇଲ ନମ୍ବର ଲିଙ୍କ୍ ହେଇଛେ ବେଲେ ଆପଣମାନେ ଚେକ୍ କରିପାରବେ, ନାଇଁ ହେଲେ ନାଇଁ କରିପାରନ୍। ତ ଆଧାର କାର୍ଡ଼ ନମ୍ବରକେ ଇନୁ ଦେଇଦେବେ। ଆଧାର କାର୍ଡ଼ ନମ୍ବର ଦେଲା ପରେ ଆପଣମାନେ ଲଗ୍ଇନ୍କେ କ୍ଲିକ୍ କରିଦେବେ। ଲଗ୍ଇନ୍କେ କ୍ଲିକ୍ କଲା ପରେ ଆପଣମାନେ ଇନୁ ଆପଣଙ୍କର ଆଧାର କାର୍ଡ଼ରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଥିବା, ସେଟାକେ ଗୋଟେ OTP ଆସବା, ତ ସେ OTPକେ ଦେଇଦେବେ। OTP ଦେଲା ପରେ ଆପଣମାନେ OTP ସହିତ ଯାଞ୍ଚ କରୁନ୍ କି ଏଟାକେ କ୍ଲିକ୍ କରିଦେବେ। ଏଟାକେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଆପଣଙ୍କର ଇନୁ ଆପଣଙ୍କର ପ୍ରୋଫାଇଲ୍ ଶୋ କରିଦେବା। ଆପଣଙ୍କର ନାଁ, ଆପଣଙ୍କର ନମ୍ବର, ଆଧାର ନମ୍ବର, ଆବେଦନ ତାରିଖ, e-KYC ସ୍ଥିତି କମ୍ପ୍ଲିଟ୍ ବତଉଛେ। 2 ଦିନ ପରେ ମୁଇଁ ଚେକ୍ କରିଥିଲି, ସେତେବେଲେ ମୋରଟା ପେଣ୍ଡିଂ ବତଉଥିଲା। ବର୍ତ୍ତମାନ ଇହାଦେ e-KYC ସ୍ଥିତିଟା କମ୍ପ୍ଲିଟ୍ ହେଇଯାଇଛେ। e-KYC ପରକାଟା ବାୟୋମେଟ୍ରିକ୍ ହେଇଛେ। ସ୍ୱୀକୃତି ସ୍ଥିତି ଅଣ୍ଡର ପ୍ରୋସେସରେ ଅଛେ, ମାନେ ଆସବା କିସ୍ତିରେ ସୁଭଦ୍ରା ଯୋଜନା ପଡ଼ବାର୍କେ ଯାଉଛେ। ତ ଆପଣମାନେ ଜାନିପାରିଲେ କେନ୍ତା କରି ଆପଣମାନେ ମୋବାଇଲ ଫୋନ୍ ସାହାଯ୍ୟରେ ସୁଭଦ୍ରା ଯୋଜନାକେ ଚେକ୍ କରିପାରବେ।